ଇହେଦିକା ଦେଖୁଥିବେ ଆଜ୍ଞା, ମାର୍କେଟ ଚିକଚାକ୍, ଫଲ ବଜାରକେ ଆସୁଛନ୍ ଆମର୍ ବେପାରୀମାନେ, ଯେନ୍ଟା କି ବ୍ଲକ ଛକନେ ବିକୁଥିଲେ। ଆଉ ଆଜ୍ଞା, ଆଗକେ ଟିକେ ଦେଖାମା, ମାର୍କେଟ ତ ଚିକଚାକ୍ ଏ, କ୍ୱାର୍ଟର ବି ଚିକଚାକ୍, ହେଲେ ଉପରକେ ଦେଖନ୍, ଟିଣ ଲାଗିଛେ। ଏ ଟିଣରେ ବସବେ, ଟିଣ ତଲେ ବସବେ, ସେ ସମସ୍ୟା ସେ ମା ମାନେ ବି କହୁଛନ୍, ଆଉ ସେନର୍ ଲୋକମାନେ ବି କହୁଛନ୍, ଇଟା ଟିଣ କେନ୍ତା ହିସାବରେ ଲାଗିଛେ। ଆପଣ ଦେଖୁଥିବେ, ସବୁ କୋଠରୀରେ ଟିଣ ଲାଗିଛେ। ଟିଣ ଲାଗିଛେ, ଆମେ ଟିଣ ତଲେ ବିକି ନି ପାରୁଁ, ଟିନ୍ ତଲେ ବୋଲୁଛନ୍। ଖରା ହେଲେ ତ ତତବା ଆଜ୍ଞା, ଇନା ଗଛ ତଲେ ଛାଁ ତଲେ ଆମେ ଆରାମସେ ବିକି ପାରୁଛୁଁ ବୋଲୁଛନ୍। ତ ଇନା ଗୁଟେ ଜିନିଷ୍ ଆଜ୍ଞା ସନ୍ଦେହ ଲାଗୁଛେ ଯେ ମତେ ଆପଣଙ୍କୁ ଆଗରୁ ବି ଆପଣଙ୍କୁ ଘାଏ ମୁଇଁ ଦେଖେଇଥିନି, ହେଲା। ହେଲେ ଇ ବୋର୍ଡ ନିକେ ଯିମା, ଆଉ ବୋର୍ଡର ସେ କଥାଟା ଫେନି ଉଠାମା ଆଜ୍ଞା। ଇନା ଇ ଜିନିଷଟା ମତେ ସନ୍ଦେହ ଲାଗୁଛେ। ଆପଣ ଦେଖିପାରୁଥିବେ ବୋର୍ଡକେ ଦେଖୁଛନ୍ ତ, ଆର୍ଥିକ ସ୍ଥିତି ଯେନ୍ଟା କି ଅଟକଲ ପରିମାଣ, ଯେନ୍ଟା କି ଏମାଉଣ୍ଟ ଇନେ ରହବାର୍ କଥା, ଇନେ ଟିକେ ଆଜ୍ଞା ସନ୍ଦେହ ଲାଗୁଛେ। ଇ ମାର୍କେଟକେ କୁଟି କୁଟି ଟଙ୍କା ଆସିଛେ କେଁ? ଆଉ ଇ ମାର୍କେଟରେ ଛାତ ପଡ଼ବାର୍ କଥା କେଁ? ବଲାଙ୍ଗୀରର ମାର୍କେଟରେ ଆମେ ଦେଖିଛୁଁ ଯେ ଛାତ ପଡ଼ିଛେ, ଟିଣ ନାଇଁ ଲାଗି। ବହୁତ ଜାଗାରେ ଆମେ ଦେଖିଛୁଁ ଯେ ଛାତ ମାନେ ପଡ଼ିଛେ ବଜାର ମାନକୁ, ଟିଣ ନି ଲାଗି। ହେଲେ ଇନେ ସନ୍ଦେହ ଲାଗୁଛେ ଆଜ୍ଞା ମତେ ଯେ ମାର୍କେଟକେ କୁଟି କୁଟି ଟଙ୍କା ଆସିକରି ବି ପକେଟ ମାରଣ କରିଛନ୍ କାଁ ଇମାନେ, ପକେଟ ମାରଣ କରିଛନ୍ ବଲିଆ ସନ୍ଦେହ ଲାଗୁଛେ। ଆର୍ ନିଶ୍ଚିତ ଭାବରେ ଯେହେତୁ କାର୍ଯ୍ୟର ନାମ ଅଛେ, କାର୍ଯ୍ୟର ଡେଟ୍ ଅଫ୍ ବାର୍ଥ ଅଛେ, ଆପଣ ଦେଖୁଥିବେ, ହେଲେ ଏମାଉଣ୍ଟ କେତେ ଆସିଛେ ଯେ ଜଣା ନାଇଁ ପଡ଼ବାର୍। ଏମାଉଣ୍ଟଟା କାହିଁ ଯାଇଛେ ଆଜ୍ଞା? ଏମାଉଣ୍ଟ ଯେହେତୁ ଲୁକଉଛନ୍, ଇମାନେ ପକେଟ ମାର୍ କରିଛନ୍ ଏକା। ଆରେ ତାକୁ ମୁଇଁ ହେଥିର୍ ଲାଗି ବୋଲି ପକେଟ ମାର୍ ବୋଲି ଏକା କହୁଛେ ମୁଇଁ। ସବୁ ଜାଗାରେ ନାଇଁ ହେଲେ ଦେଖିଛୁ ଆଜ୍ଞା, ଏନ୍ତା ବଜାର ମାନେ ଯେତେ ଯେତେ ଟାଉନରେ ଅଛେ, ଆପଣମାନେ ଦେଖିଥିବେ, ବହୁତ ଜାଗା, ବହୁତ ଟାଉନରେ ଛାତ ପଡ଼ିଛେ, ହେଲେ ଇନେ ଟିଣ ଲାଗିଛେ। ଇଥିର୍ ଲାଗି ପୁରା ସନ୍ଦେହ ଲାଗୁଛେ ଆଜ୍ଞା, କୋଟି ଟଙ୍କା ଆସିଛେ, ଆଉ ଇମାନେ ସେଥିରୁ ପକେଟ ମାର୍ କରିଛନ୍। ପକେଟ ମାର୍ ନେତା, ପକେଟ ମାର୍ ଠିକାଦାର, ଆର୍ ପକେଟ ମାର୍ ଏକା ତାକୁ।